ସମସ୍ତ ଦର୍ଶକ ବନ୍ଧୁମାନକେ ଜୁହାର। ଯଦି ଆପଣମାନେ ଡାଲୁଆ ଧାନ ଚାଷ କରୁଛନ୍ ବା କିମ୍ବା ଖରାଟିଆ ଧାନ ଚାଷ କରୁଛନ୍, ଆପଣଙ୍କର ଧାନ ପଲ୍ହା ହେଇସାରଲାନେ, ଧାନ ରୁଇବାକେ ଚାହୁଁଛନ୍ କିମ୍ବା ଧାନ ବିହିଡ଼ବାକେ ଚାହୁଁଛନ୍ ବେଲେ ଦର୍ଶକ ବନ୍ଧୁ, ଆପଣମାନେ କେନ୍ ହିସାବେ, କେନ୍ ମାତ୍ରାରେ କେତେ ସାର୍ ଖତ ଦେବେ ତ ଆପଣଙ୍କର ଧାନ ଅଧିକ ମାତ୍ରାରେ ଆୟ ହେବା ଓ ଅଧିକ ଅମଲ କରିପାରବେ, ସବୁ କିଛି ଇ ଭିଡ଼ିଓ ମାଧ୍ୟମରେ ଜାଣିପାରବେ। ଦର୍ଶକ ବନ୍ଧୁ, ଯଦି ଆମର ଚ୍ୟାନେଲ୍କେ ଆପଣମାନେ ନୂଆ କରି ଆସିଛନ୍, ଜରୁର ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାକେ ନେଇ ଭୁଲବେ। ଦର୍ଶକ ବନ୍ଧୁ, ପହଲା ତ ଆପଣଙ୍କର ଧାନ ଯଦି ପଲ୍ହା ରେଡ଼ି ହେଇସାରଲାନେ, 21ରୁ 25 ଦିନ ଭିତରେ ହେଇସାରଲା ମାନେ ଆପଣମାନେ ଧାନ ପଲ୍ହାକେ ରୁଇ ନେବେ। ବହୁତ ବଢ଼ିଆ ସେ ଯେନ୍ଟାକି ଧାନ ପଲ୍ହାକେ ରୁଇ ସାରଲା ପରେ ପହଲା କାଦୋରେ ଯେନ୍ଟାକି ଆପଣମାନେ କେଜବଲ ମାଧ୍ୟମରେ ସେ କାଦୋକେ ବହୁତ ବଢ଼ିଆ ସେ ହେଇସାରଲା ପରେ ଆପଣମାନେ କାଣା କରବେ, ଆପଣଙ୍କର ଏରିଆରେ ଯଦି 20-20-0-13 ମିଲୁଛେ ବୋଇଲେ ଆପଣମାନେ ଯେନ୍ଟାକି ଗୁଟେ ଏକର ପିଛା ଆପଣମାନେ ଯେନ୍ଟାକି 50 କେଜି ଦେଇପାରବେ। ସେ ଭିତରେ ସୁପର ସଲଫେଟ୍ ବି ମିଶେଇ କରି ଦେଇପାରବେ ବା ପଟାସ୍, ୟୁରିଆ କରି ମିକ୍ସ କରି ଦେଇପାରବେ। ଯଦି ଆପଣଙ୍କର ଏରିଆରେ ଯଦି ଡିଏପି ମିଲୁଛେ, ଡିଏପି ଯେନ୍ଟାକି 18-46 ବୋଇଲେ ଆପଣମାନେ କାଣା କରବେ, ଇଫକୋ କମ୍ପାନୀର କିମ୍ବା ନବରତ୍ନ କମ୍ପାନୀର ବି ଇଫକୋ ଡିଏପି ଦେଇପାରବେ। ଇଫକୋ ଡିଏପି ମିନିମମ୍ ଗୁଟେ ଏକରକେ 40 କିଲୋ ପକେଇ ପାରବେ ଓ ପଟାସ୍ ସେ ଭିତରେ 25 କେଜି, ୟୁରିଆ ଦେବେ 15ରୁ 20 କେଜି ଓ ଇ ସହିତ ତା ଭିତରେ ଆପଣମାନେ ଜିଙ୍କ୍ ସାର୍କେ ମିଶେଇ କରି ଆପଣମାନେ ଦେଇପାରବେ। ଜିଙ୍କ୍ ସାର୍, ଇ ଚାରିଟା ସାର୍କେ ଆପଣମାନେ ଯଦି କାଦୁଅରେ ଭଲସେ ମିଶେଇ କରି ଦେଇପାରବେ, ବୋଇଲେ ସବୁଠାରୁ ଆପଣଙ୍କର ଧାନ ହୃଷ୍ଟପୁଷ୍ଟ ବି ହେବା ଓ ଅଧିକ ମାତ୍ରାରେ ଆୟ ହେବା। ଧାନ ବିହିଡ଼ା କରିଛନ୍, ଯେନ୍ଟାକି ଧାନ ଅଛରେଇଛନ୍ ଖରା ଦିନିଆ ଡାଲୁଆ ଧାନ ଚାଷରେ ବୋଇଲେ ବି ଧାନ ଅଛରା ଧାନରେ ବି ଇ ହିସାବେ ଯେନ୍ଟାକି ସାର୍ ଖତ ଦେଇପାରବେ ଓ ଧାନ ରୁଉଛନ୍ ବୋଇଲେ ବି ଆପଣମାନେ ଇ ମାତ୍ରାରେ ସାର୍ ଖତ ପକେଇ ପାରବେ। ଦେଖିପାରୁଥିବେ ଦର୍ଶକ ବନ୍ଧୁ, ଯେନ୍ଟାକି ପାୱାର ୱିଡର ମାଧ୍ୟମରେ ବି ଆମେ ଆମର୍ ଧାନ ଯେନ୍ଟାକି ବିହିଡ଼ା ଚାଲିଛେ, ବହୁତ ବଢ଼ିଆ ହେଇଛେ। ବାକି ପାଣି ଟିକେ କମ୍ ରହିଛେ, ନି ହେଲେ ବହୁତ ବଢ଼ିଆ ସେ ପାୱାର ୱିଡର ମାଧ୍ୟମରେ ଧାନ ବିହିଡ଼ା ଚାଲିଛେ। ଧାନ ବିହିଡ଼ା ସରଲା ପରେ ଆମେ ଯେନ୍ଟାକି ସାର୍ ଯେନ୍ଟାକି ପକେଇ ଦିଆଯିବା, ବହୁତ ବଢ଼ିଆ ମାତ୍ରାରେ ଧାନ ବି ଯେନ୍ଟାକି ବହୁତ ବଢ଼ିଆରେ ପିଲ୍ ବି ଆସ୍ବା ଓ ଅଧିକ ବି ଆୟ ଦେଖାଯିବା। ଆମର୍ ଭିଡ଼ିଓ ଆପଣମାନେ କେନ୍ତା ଲାଗଲା, ଜରୁର କମେଣ୍ଟ ମାଧ୍ୟମରେ ଜଣାବେ। ନମସ୍କାର।